ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ବିଭିନ୍ନ ସମୟରେ ଆମେ ବିଭିନ୍ନ ପ୍ରସଙ୍ଗରେ କଥା ହେସୁଁ। କେତେ ପ୍ରସଙ୍ଗ କେତେ ଲୋକକେ ପସନ୍ଦ ଲାଗ୍ସି, କେତେ ପ୍ରସଙ୍ଗ କେତେ ଲୋକକେ ନାପସନ୍ଦ ବି ଲାଗ୍ସି। ଅନେକ ଲୋକ ସେ କଥାଟା କମେଣ୍ଟ ମାଧ୍ୟମ ଥି ମତେ ଜନାସନ୍, ଆଉ ସେଟା ସ୍ୱାଗତ ଯୋଗ୍ୟ ପଦକ୍ଷେପ ଆଏ। ଆଉ ନିଶ୍ଚିତ ଭାବରେ ଆପଣମାନେ ମୋର୍ ସାଙ୍ଗେ କଥା ହେବାର୍ ଲାଗି କମେଣ୍ଟ ମାଧ୍ୟମରେ ଆପଣଙ୍କର ମତାମତ ଜନଉତ୍, ଆଉ ମୁଇଁ ସେଟା ସବୁବେଳେ ସ୍ୱାଗତ କରବି। ଆଉ ଆଜ୍ ଗୁଟେ ଆମେ ଏନ୍ତା ହିଁ ପ୍ରସଙ୍ଗ ଥି କଥା ହେମା, ଥମ୍ବନେଲ୍ ଦେଖିକିରି ଆପଣମାନେ ବୁଝି ଯାଇଥିବେ, ଯେନ୍ଟା କି ଏଖେନ୍ ଚର୍ଚ୍ଚାର ବିଷୟବସ୍ତୁ ଅଛେ ଯୁଗି ଯୁଗେନ୍ ଡ୍ୟାମ୍, ଯେନ୍ ସବଡେଗା ବ୍ଲକ ଥି ହେବାର୍ ଅଛେ, ଯେନ୍ ତଲସରା ଅଞ୍ଚଳ ଥି ହେବାର୍ ଅଛେ, ସେ ବିଷୟରେ କଥା ହେମା। କିନ୍ତୁ ଭିଡିଓ ପ୍ରାରମ୍ଭନୁ ମୁଇଁ ଆପଣକେ ବତେଇ ଦେଇକେ ଯେ ଚାହୁଁଛେଁ ଯେ ଯୁଗି ଯୁଗେନ୍ ଡ୍ୟାମ୍ କେ ଯେନ୍ ବିରୋଧ କରାହଉଛେ, ସେ ବିରୋଧରେ ଇ ଭିଡିଓ ନୁହେଁ। ନିଶ୍ଚିତ ଭାବରେ ଗଣତନ୍ତ୍ରରେ ବିରୋଧଟା ଗୁଟେ ସ୍ୱାଗତ ଯୋଗ୍ୟ ପଦକ୍ଷେପ ଆଏ ଆଉ ଆମର୍ ସମ୍ବିଧାନ ବିରୋଧ କରବାର ଅଧିକାର ସମସ୍ତ ନାଗରିକକେ ଦେଇଛେ, ହେଥିଲାଗି ବିରୋଧ ବି କରବାର କଥା। କିନ୍ତୁ ଆଜିର୍ ଭିଡିଓ ହଉଛେ, ଯେନ୍ ବିରୋଧ ହଉଛେ, ସେ ବିରୋଧ ରାଜନୀତି, ଇ ଯେନ୍ ବିରୋଧର ରାଜନୀତି ଚାଲିଛେ, ସେ ତାର୍ ଉପରେ ଆଜିର୍ ଭିଡିଓ ଆଏ ଦର୍ଶକ ବନ୍ଧୁ, ଆଉ ସେ ତାର୍ ଉପରେ ଆଜ୍ ଆମେ କଥା ହେମା। ହୁଏତ ଏଇ ଭିଡିଓ ଅନେକ ଲୋକକେ ପସନ୍ଦ ଲାଗି ନି ପାରେ, ଯାହାକେ ପସନ୍ଦ ଲାଗୁଛେ ନିଶ୍ଚିତ ଭାବରେ ସେମାନେ କମେଣ୍ଟ ମାଧ୍ୟମ ଥି ମତେ ଗାଲି ବି ଦେଇ ପାରବେ, କିନ୍ତୁ ଆପଣକେ ବତାବାର ଜରୁରୀ ଆଏ। ଆଉ ଯେନ୍ ମାନେ ଭିଡିଓ ମ୍ୟାକ୍ସିମମ୍ ଟାଇମ୍ ଦେଖୁଛନ୍ ବି, ସେମାନେ ଜାନବାର କଥା ଯେ ବିଭିନ୍ନ ବିଷୟବସ୍ତୁକେ ନେଇକରି ଆମର୍ ସୁନ୍ଦରଗଡ଼େ କେନ୍ତା ରାଜନୀତି ଖେଲା ଯାଏସି, ଆଉ ଇ ଯେନ୍ ବିରୋଧ ପ୍ରଦର୍ଶନ ହଉଛେ ଯୁଗି ଯୁଗେନ୍ ଡ୍ୟାମ୍ କେ ନେଇକରି, ଯେନ୍ଟା କି ଏଖେନ୍ ସର୍ଭେ କାମ ପ୍ରାୟ ପ୍ରାୟ ସରିଛେ କହିକରି ଆମେ ଭାବମା, ସେ ବିରୋଧର ରାଜନୀତି ଉପରେ ଆଜ୍ ଆମେ କଥା ହେମା। ଦର୍ଶକ ବନ୍ଧୁ, ଇ ଯୁଗି ଯୁଗେନ୍ ଡ୍ୟାମ୍ର କଥା ନୂଆ କଥା ନୁହେଁ, ବହୁତ ପୁରୁଣା କଥା। ଆମେ ଯେତେବେଲେ ସାନ ସାନ ଥିଲୁ ସେତେବେଲର କଥା ଏ, ଯେତେବେଲେ ସ୍ୱର୍ଗତ ଗଜାଧର ମାଝୀ ଯେତେବେଲେ ମନ୍ତ୍ରୀ ଥିଲେ ସେତେବେଲର କଥା ଏ। ସେତେବେଲୁ ପ୍ରକଳ୍ପର ପରିକଳ୍ପନା କରାଯାଇଥିଲା, କିନ୍ତୁ ସେତେବେଲେ ବିରୋଧ କରାଗଲା। ଗଜାଧର ମାଝୀ ବି ବିରୋଧ କରିଥିଲେ କହିକରି ଯାହା ଜଣା ପଡ଼ସି, ଆଉ ସେଟା ଥଣ୍ଡା ଅବସ୍ଥା ଥି ପଲେଇଗଲା। ଇ ନୂଆ ସରକାର ଆସଲା ପରେ, ବିଜେପି ସରକାର ଆସଲା ପରେ, ଇ ପ୍ରକଳ୍ପକେ ପୁନର୍ବାର ଆରମ୍ଭ କରିଛନ୍। ଆଉ ସର୍ଭେ କାମ ଆଗେଇ ଚାଲିଛେ, ପ୍ରାୟତଃ ସରଲାନ। ଆଉ ଇ ପ୍ରକଳ୍ପ ହେଲେ କାଣା ହେବା, ଇତାର କାଣା ଇମ୍ପାକ୍ଟ ପଡ଼ବା, କାଣା ସୋସିଆଲ ଇମ୍ପାକ୍ଟ ପଡ଼ବା, ପରବର୍ତ୍ତୀ ଭିଡିଓରେ ସେ ତାର ଉପରେ କଥା ହେମା। ଆଜ୍ ଆମେ କଥା ହେମା ଯେନ୍ ବିରୋଧର ରାଜନୀତି ସ୍ୱର ଉତ୍ତୋଳନ କରୁଛେ, ସେ ତାର ଉପରେ କଥା ହେମା। ମାନେ ପ୍ରାଥମିକ ସ୍ତରରେ ଆମେ ଯଦି ଦେଖିକା ଯେ ଯିମା, ଯେନ୍ ବିରୋଧ ହଉଛେ, ଇ ବିରୋଧରେ ସିଧା ସିଧି ଭାବରେ ମୁଇଁ ଯେତ୍କି ଦିନ ଦେଖୁଛେଁ, କେନ୍ ପେପରରେ ହଉ କି ବିଭିନ୍ନ ମିଡିଆ ମାଧ୍ୟମରେ, ଚ୍ୟାନେଲ ମାଧ୍ୟମରେ ବିଜେପି ନେତାମାନେ ଆଗଭର ହଉଛନ୍। ବିଜେପି ସରକାର ଅଛେ, ଟ୍ରିପଲ ଇଞ୍ଜିନର ସରକାର ଅଛେ, ମୁଇଁ କହେସିଁ, ଯେନ୍ତା କି ଏଖେନ୍ ଆପଣଙ୍କର କେନ୍ଦ୍ରରେ ବି, ରାଜ୍ୟରେ ବି, ଆଉ ଆମର ସୁନ୍ଦରଗଡ଼ ପୌରପାଳିକାରେ ବି, ଆଉ ବିଭିନ୍ନ ଅଞ୍ଚଳରେ ବି ଅଛେ, ହେଲେ ହେଥିଲାଗି ମୁଇଁ ଟ୍ରିପଲ ଇଞ୍ଜିନ ସରକାର କହେସିଁ। ହେଲେ ବି ବିଜେପି ନେତାମାନେ ବିଜେପି ସରକାର ଯେନ୍ ପ୍ରକଳ୍ପ କରିକେ ଯାଉଛେ, ସେଟାକେ ବିରୋଧ କରୁଛନ୍। ନିଶ୍ଚିତ ଭାବରେ ସେଟା ଆଶ୍ଚର୍ଯ୍ୟଜନକ କଥା ଏ। ଲୋକମାନଙ୍କର ସାମ୍ନାଥି ସେଟା ସମାଲୋଚନାର ଶିକାର ବି ହଉଛନ୍ ଯେ ସରକାର, ବିଜେପିର ସରକାର ଅଛେ ଆଉ ବିଜେପିର ମାନେ ନେତାମାନେ, ସ୍ଥାନୀୟ ନେତାମାନେ ସେଟାକେ ବିରୋଧ କରୁଛନ୍। କିନ୍ତୁ ଇନେ ପ୍ରଶ୍ନ ଉଠୁଛେ ଦର୍ଶକ ବନ୍ଧୁ, ଯେନ୍ ଆମର୍ ସୁନ୍ଦରଗଡ଼ର ଏମପି ମହୋଦୟ ଅଛନ୍, ସାଂସଦ ଅଛନ୍, ସେ ପ୍ରକଳ୍ପ ଉପରେ କାଣା କହୁଛନ୍? ବିରୋଧ କରୁଛନ୍ କି ସମର୍ଥନରେ ଅଛନ୍? ସେ ବି ତ ବିଜେପିର। ଇନ ଯେନ୍ ଆମର୍ ସ୍ଥାନୀୟ ଏମଏଲଏ ଅଛନ୍, ତଲସରା ଏମଏଲଏ, ଯେନ୍ ଏରିଆ ଥି ଡ୍ୟାମ୍ଟା ବନିକେ ଯାଉଛେ, ସେ ଇ ପ୍ରକଳ୍ପ ଉପରେ ତାଙ୍କର ମତାମତ କାଣା ଦଉଛନ୍? ମାନେ ଇ ପ୍ରକଳ୍ପର ଫର୍ରେ ଦଉଛନ୍ କି ବିରୋଧରେ ଦଉଛନ୍, ସେଟା ନିହାତି ଜାନବାର ଜରୁରୀ। ସେଟା ସାମ୍ନାକେ ନିହା ଆସେ, ୟା କୌଣସି ମିଡିଆ ତାଙ୍କେ ହୁଏତ ସେ ପ୍ରଶ୍ନ ନିହା ପଚରାଏ। ମୁଇଁ ଇ ପ୍ରଶ୍ନ ଉଭୟ ସେ ବିଧାୟକ, ସ୍ଥାନୀୟ ବିଧାୟକ, ତଲସରା ବିଧାୟକ, ଆମର ସୁନ୍ଦରଗଡ଼ର ମାନ୍ୟବର ସାଂସଦକେ ସେଇ ପ୍ରଶ୍ନ ପଚରଉଛେଁ ଯେ ତାଙ୍କର ମାନେ ମତାମତ ସ୍ପଷ୍ଟ କରବାର କଥା ଯେ ଯୁଗି ଯୁଗେନ୍ ଡ୍ୟାମ୍ର ଫର୍ ଥି ଅଛନ୍ ସେମାନେ କି ଫର୍ ଥି ନି ନ କହିକିରି। ତାପରେ ବିରୋଧ, ଯେନ୍ ବିରୋଧ ପ୍ରଦର୍ଶନ ହଉଛେ, କିଛି ମୁଷ୍ଟିମେୟ ଲୋକ୍ ସେ ବିରୋଧ ଆରମ୍ଭ କରିଛନ୍ ମୋର୍ ମତରେ। ଆଉ ଏଖେନ୍ 17 ତାରିଖ ଦିନ ବିରୋଧକେ ଆଉଥରେ ସୁଦୃଢ଼ କରି କାଜେ, ବ୍ୟାପକ କରି କାଜେ ଡାକରା ବି ଦିଆଯାଇଛେ, ସ୍ୱାଗତ ଯୋଗ୍ୟ ଏ। କିନ୍ତୁ ମୁଇଁ ଯାହା ଦେଖୁଛେଁ, ଅନେକ ଲୋକ ଅନେକ ପାର୍ଟିରେ ଥିଲେ, ତାର ବାଦ ଏଖେନ୍ ବିଜେପିରେ ଅଛନ୍। ଅନେକ ଲୋକ ସରକାରୀ ଚାକିରି ବି କରୁଥିଲେ, ସେମାନେ ରିଟାୟାର ହେଲା ବାଦ ଏଖେନ୍ ରାଜନୀତିକେ ଓହ୍ଲେଇଛନ୍। ଆଉ ଏଇଟା ତାଙ୍କେ ଗୋଟେ ଭଲ୍ ପ୍ଲାଟଫର୍ମ, ବଡ଼ ପ୍ଲାଟଫର୍ମ ଲାଗୁଛେ ନିଜକେ ନିଜକେ ଆଗଭର କରି କାଜେ। ସେ ପରବର୍ତ୍ତୀ ସମୟରେ ଇ ବିରୋଧ କାଣା ହେବା କି ନି ହେବା, ଇ ବିରୋଧ ଲାଗି ମାନେ ଡ୍ୟାମ୍ର କାମ ଅଟକବା କି ନି ଅଟକେ, ସେଟା ତ ଦୂରର କଥା। କିନ୍ତୁ ଏଖେନ୍ ଲାଇମଲାଇଟ୍ରେ ଆସି କାଜେ ସେମାନେ ବିଭିନ୍ନ ଉପାୟ କରୁଛନ୍, ଯେନ୍ଟା କି ମତେ ଲାଗୁଛେ, ହୁଏତ ଅନେକ ଲୋକକେ ବି ଲାଗୁଛେ, କିନ୍ତୁ ସେମାନେ ନି କହତ୍। ମୋର୍ କଥା ଏତ୍କି ଆଏ ଯେ ମୁଇଁ ସର୍ବସମ୍ମୁଖରେ କହିଦେସି, ଯେନ୍ଟା ଆପଣକେ ଜନଉଛେ। ଯେନ୍ ସରକାରୀ ଚାକିରିଆ ମାନଙ୍କର ମୁଇଁ କଥା କହୁଛେ, ସେମାନେ ସରକାରୀ ଚାକିରି କଲା ବେଲେ କେତେ ସମାଜ ସେବା କରିଛନ୍, କେତେ ଲୋକର ସେବା କରିଛନ୍, ତାଙ୍କର୍ ନେ ସେ ତାର୍ ଉତ୍ତର ନି ଥିବା। କିନ୍ତୁ ଆଜ୍ ରିଟାୟାର ହେଲା ବାଦ ସେମାନେ ସକ୍ରିୟ ହେଇ ପଡ଼ିଛନ୍ ରାଜନୀତିରେ। ଆଉ ବିରୋଧର ମଙ୍ଗ ଧରୁଛୁଁ କହିକିରି କହୁଛନ୍ ଆଉ ବିରୋଧର ଡାକରା ବି ଦେଇଛନ୍। ଇ ପ୍ରକାର ରାଜନୀତି ହଉଛେ ଯେ ବିଜେପି ବାଲେ ହିଁ ମାନେ ପ୍ରକଳ୍ପକେ ବିରୋଧ କରୁଛନ୍ ବେଲେ ଏଟା କେନ୍ତା ରାଜନୀତି ଆଏ? ଦର୍ଶକ ବନ୍ଧୁ, ଚିନ୍ତା କରୁନ୍, କାଣା ଆମର୍ ସୁନ୍ଦରଗଡ଼େ ହଉଛେ। ଯେନ୍ ଯେନ୍ ଲୋକମାନେ ଏଖେନ୍ ବିରୋଧ ଲାଗି ବାହାରି ପଡ଼ିଛନ୍, ଆପଣ ଦେଖୁଥିବେ ବିଭିନ୍ନ ସମୟରେ ଆମର ପଲସରା ଏରିଆ ହଉ କି ସବଡେଗା ଏରିଆରେ ବିଭିନ୍ନ ସମସ୍ୟା ହଉଛେ, କିନ୍ତୁ ଯେନ୍ ବୁଦ୍ଧିଜୀବୀମାନେ ଏଖେନ୍ ବାହାରି ଯାଇଛନ୍ ବିରୋଧ ପ୍ରଦର୍ଶନ କରିକେ, ସେମାନେ ସେ ସମସ୍ୟା ଯେତେବେଲେ ଦେଖାଯିସି କାଁ ହେଇଯିସନ୍? ଯେତେବେଲେ ଦାଦନ ଖଟି କାଜେ ସେ ତଲସରା, ସବଡେଗା, ବାଲସଙ୍କରାର ଛୁଆ ଯାଇକିରି ସୁଦୂର ଗୋଆ ଥି, ଅନ୍ୟାନ୍ୟ ରାଜ୍ୟରେ ବି ଖଟୁଛେ, ସେନୁ ତାର୍ ଲାଶ ବି ରିଟର୍ନ ହଉଛେ ଅନେକ ସମୟରେ। ରିସେଣ୍ଟଲି ବି ଅନେକ ଘଟଣା ହେଇଛେ, ଆପଣମାନେ ଦେଖୁଥିବେ। ସେତେବେଲେ କାହାରି ସ୍ୱର, ସେ ବୁଦ୍ଧିଜୀବୀମାନଙ୍କର ସ୍ୱର ଉତ୍ତୋଳନ କରବାର୍ କି ସରକାର ସାମ୍ନା ଥି ସେ ତାଙ୍କର ବେଦନାକେ ଜନାବାର୍ ଲାଗି କେହି ଆଗଭର ନି ହୁଅନ୍। ରିସେଣ୍ଟଲି ଏଖେନ୍ ଯେନ୍ ପ୍ରୋବ୍ଲେମ୍ ଚାଲିଛେ ଦର୍ଶକ ବନ୍ଧୁ, ମାନେ ଆସ୍ର ପ୍ରୋବ୍ଲେମ୍, ଯେନ୍ଟା କି ବିଭିନ୍ନ ଫ୍ୟାକ୍ଟ୍ରି ନୁ ଯେନ୍ ବିଷାକ୍ତ ମାନେ ଖାର୍ ପାଉଁଶ ଯେନ୍ ବାହାରୁଛେ, ସେ ତାର୍ ସମସ୍ୟା ଆପଣ ତ ନିଶ୍ଚିତ ଭାବରେ ଜାନୁଥିବେ। ମୁଇଁ କିଛି ମାସ ଆଗରୁ ଗୁଟେ ଭିଡିଓ ବନେଇଥିଲି, ସବଡେଗା ବ୍ଲକରେ ଆସ୍ ପଡ଼ବା କହିକିରି ପୁରାପୁରି ଫାଇନାଲ ହେଇଯାଇଥିଲା। ଗୁଟେ ପୁରୁଣା ପଥର କୁଆରୀକେ ଆସ୍ ଥି ପାଟି ଦେବାର ଯୋଜନା କରିଥିଲେ। ସେତେବେଲେ କେହି ବିରୋଧ କରିକେ ଯେ ନି ବାହାରୁଥିଲେ। ଏଖେନ୍ ବି ଆପଣ ସବଡେଗା ଯାଉନ୍, ସୁନ୍ଦରଗଡ଼ରୁ ବାଲସଙ୍କରା ଯାଉନ୍, ମୋର୍ ବିଭିନ୍ନ ଭିଡିଓରେ ମୁଇଁ ଦେଖେଇଛେଁ, ବିଭିନ୍ନ ଜାଗା ସୁନ୍ଦରଗଡ଼ର ଯାଉନ୍, ଆସ୍ ଗୁଟେ ମୁଖ୍ୟ ସମସ୍ୟା ହେଇପଡ଼ିଛେ। କିନ୍ତୁ ଯଦି ସେ ଅଞ୍ଚଳରେ, ସବଡେଗା ଅଞ୍ଚଳରେ, ତଲସରା ଅଞ୍ଚଳରେ, ବାଲସଙ୍କରା ଅଞ୍ଚଳରେ ଏତ୍କି ବୁଦ୍ଧିଜୀବୀମାନେ ଅଛନ୍, ଯେନ୍ମାନେ କି ଡ୍ୟାମ୍କେ ବିରୋଧ କରିପାରୁଛନ୍, ବେଲେ ଇ ଆସ୍ ଲାଗି କାଁ ଯେ ମୁହୁଁ ବନ୍ଦ କରିକିରି ବସିଛନ୍? ହେଥିର୍ ଲାଗି ମୁଇଁ କହୁଛେଁ, ଇଟା ବିରୋଧର ରାଜନୀତି ଆଏ। ଦର୍ଶକ ବନ୍ଧୁ ଦେଖୁନ୍, ଆପଣ ଯେନ୍ମାନେ ବିରୋଧ କରୁଛନ୍, ମିଡିଆରେ ବାଇଟ୍ ଦଉଛନ୍, ଆପଣମାନେ ନିଶ୍ଚିତ ଭାବରେ ଶୁଣୁଥିବେ ଯେ ସେମାନେ ସୁନ୍ଦରଗଡ଼ିଆ ତ ନି କହେବାର୍, ଆମର୍ ପଢ଼ା ଭାଷାରେ କହୁଛନ୍। ଆଇଦି ସୁନ୍ଦରଗଡ଼ିଆ, ସୁନ୍ଦରଗଡ଼ିଆ କହୁଛନ୍, କିନ୍ତୁ ସୁନ୍ଦରଗଡ଼ି ଥି କହି କାଜେ ସେମାନକେ ହୁଏତ ଲାଜ ଲାଗୁଛେ। ସମସ୍ତେ ମିଡିଆରେ ବାଇଟ୍ ଦଉଛନ୍, ମାନେ ବହି ଭାଷାରେ। ଆପଣ ଯାଉନ୍, ସମ୍ବଲପୁର ଯାଉନ୍, ବରଗଡ଼ ଯାଉନ୍, ଝାରସୁଗୁଡ଼ାରେ ଯାଉନ୍, ମୁଇଁ ଅନେକ ଲୋକର ବାଇଟ୍ ଦେଖିଛେ, ଜନସାଧାରଣ ମାନଙ୍କର, ସେମାନେ ତାଙ୍କର ଲୋକାଲ ଭାଷାରେ, ଯେନ୍ତା ଆମର କଥା କହେବାର ଭାଷା ସୁନ୍ଦରଗଡ଼ିଆ ଭାଷା, ଏନ୍ତା ସମ୍ବଲପୁରିଆ ମାନେ ସମ୍ବଲପୁରିଆ ଭାଷା, ବରଗଡ଼ର ଲୋକ ବରଗଡ଼ିଆ ଭାଷାରେ ବାଇଟ୍ ଦେସନ୍, କଟକର ଲୋକ କଟକିଆ ଭାଷାରେ ବାଇଟ୍ ଦେସନ୍, ଢେଙ୍କାନାଳ ଫେଙ୍କାନାଳ ତାଙ୍କର ଲୋକାଲ ଲାଙ୍ଗୁଏଜରେ ବାଇଟ୍ ଦେସନ୍। କିନ୍ତୁ ଆମର ସୁନ୍ଦରଗଡ଼େ ପୂର୍ବ ଓଡ଼ିଶାର ଭାଷାରେ ମାନେ ବାଇଟ୍ ଦେସନ୍। ଚିନ୍ତା କରୁନ୍, ମା ମାଏଟ୍ର କଥା ଯେନ୍ ଲୋକମାନେ କହୁଛନ୍, ମିଡିଆ ସାମ୍ନା ଥି ସୁନ୍ଦରଗଡ଼ି କହି କାଜେ ଲଜଉଛନ୍। ସେଥିର୍ଲାଗି ତ ମୁଇଁ କହେସି ଯେ ଇଟା ବିରୋଧର ରାଜନୀତି ମାତ୍ର ଆଏ। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ କେନ୍ ପ୍ରକାର ରାଜନୀତି ଚାଲୁଛେ। କେତେ ଲୋକ୍ ମାନେ ଇବ୍ ନଦୀରେ ନିର୍ଭର ଅଛନ୍। କେନ୍ତା ନିର୍ଭର ଅଛନ୍? ସେମାନେ ବାଏଲ୍ ଘାଟ କରିକିରି, ବାଏଲ୍ ଚୁରେଇକିରି ବି ସେନୁ ବାଏଲ୍ ବିକୁଛନ୍, ସ୍ମଗଲିଂ କରୁଛନ୍ ବାଏଲ୍, ମୁଇଁ ତ ସିଧା ସିଧି ଭାବରେ କହେବି। ସେ ତାଙ୍କର୍ ବିଜନେସ୍ ଠପ୍ ହେଇଯିବା ଯେତେବେଲେ ଡ୍ୟାମ୍ ହେଇଯିବା। ହୁଏତ ସେମାନେ ସେଥିର୍ ଲାଗି ବିରୋଧ ପ୍ରଦର୍ଶନ କରିକେ ଯେ ବାହାରି ଯାଉଛନ୍। କାଁଜେ କି ଏଖେନ୍ ମୁଷ୍ଟିମେୟ ଲୋକ୍ ଅଛନ୍, ସେଟା ଆନ୍ଦୋଳନଟା ବ୍ୟାପକ ନିହା ହୁଏ। ଏଖେନ୍ ଯେନ୍ ପ୍ରକାର ଆନ୍ଦୋଳନଟା ଦିଶୁଛେ, ସେ ପ୍ରକାର ମୁଇଁ ଆପଣକେ ସମୀକ୍ଷା କରିକିରି କହିଦେଲି ଦର୍ଶକ ବନ୍ଧୁ। କିନ୍ତୁ ସମସ୍ତେ ବୁଝବାର୍ କଥା, ଡ୍ୟାମ୍ ହେଲେ କାଣା ଫାଇଦା ହେବା କି ଡ୍ୟାମ୍ ହେଲେ କାଣା କ୍ଷତି ହେବା କହିକିରି। ଅନେକ ଲୋକ୍ କହୁଛନ୍ କି ଡ୍ୟାମ୍‌କେ ଘୁଚେଇ ଦେବାର କଥା ଆଉ ଛତିଶଗଡ଼ ଆଉ ଓଡ଼ିଶା ବର୍ଡର ମାନେ ତେଲିଜୋର ପାଖେ ଡ୍ୟାମ୍ କରବାର କଥା କହିକିରି ସେମାନେ କହୁଛନ୍। ଯେତେବେଲେ ସରକାର ପ୍ରକଳ୍ପ ଆନିଛନ୍ ପୁରୁଣା ଦିନରୁ, ଏଖେନ୍ ବି ଆସେସମେଣ୍ଟ କରିଥିବେ, ନିଶ୍ଚିତ ଭାବରେ କିଛି ଭାବିକିରି କରିଥିବେ। ସରକାର ନୁ ଆମେ ଅତକା ଆସେସମେଣ୍ଟ କରିକିରି, ରିସର୍ଚ୍ଚ କରିକିରି ତ ନି କହିପାରୁଁ। ଫିର୍ ବି ସେ ଲୋକମାନେ ଦାବା କରୁଛନ୍ ଯେ ଯଦି ଯୁଗିଯୁଗେନ୍ ଡ୍ୟାମ୍‌ଟା ତେଲିଜୋର ନେ ହେବା ଡ୍ୟାମ୍ ହେଲେ ବଢ଼ିଆ ହେବା କହି। ତେଲିଜୋର ନେ ହେବା, ଛତିଶଗଡ଼ ଥି ବେଶୀ ପାଏନ୍ ରହେବା, ଆମର୍ ଇନେ ବେଶୀ ପାଏନ୍ ନି ରହେ। ଆଉ ଯଦି ଯୁଗିଯୁଗେନ୍ ଡ୍ୟାମ୍ ହଉଛେ, ଗୁଟେ ସାଧାରଣ କଥା, ଆପଣ ଜାନୁଛନ୍ ଯେ ଆଜିର୍ ଦିନ ଥି ବର୍ଷା କମ୍ ହଉଛେ, ଆଉ ଭୂତଳ ଜଳସ୍ତରଟା କମି କମି ଯାଉଛେ। ଯଦି ଡ୍ୟାମ୍ ଗୁଟେ ହେବା, ପାଏନ୍ ରହେବା, ନିଶ୍ଚିତ ଭାବରେ ସୁନ୍ଦରଗଡ଼ ଅଞ୍ଚଳରେ, ଯେନ୍ ଆଖପାଖର ଅଞ୍ଚଳରେ, ସୁନ୍ଦରଗଡ଼ ସହର ହଉ କି ସେ ସବଡେଗା ଏରିଆ ହଉ, ବେଲଶଙ୍କରା ଏରିଆ ହଉ, ଯେତ୍କି ଏରିଆ ବଞ୍ଚିଯିବା ପାଏନ୍ ନୁ, କି ସିଆଡ଼େ କିଞ୍ଜିରକେଲା ଏରିଆ କହୁଁ, ଯେନ୍ ଏରିଆ ଥି ପିଇ କାଜେ ପାଏନ୍ ନି ମିଲବାର୍, ସେନେ ଜଳସ୍ତରଟା ନିଶ୍ଚିତ ଭାବରେ ବଢ଼ବା। ସେଟା ତ ଗୁଟେ ପ୍ଲସ୍ ପଏଣ୍ଟ ଏ। ମୋର୍ କହେବାର୍ ଗୁଟେ କଥା ଏ ଦର୍ଶକ ବନ୍ଧୁ, ଯେ ନିଶ୍ଚିତ ଭାବରେ ଯଦି ବିରୋଧ କରୁଛନ୍, ବିରୋଧ କରୁନ୍, ସମସ୍ତଙ୍କର ଅଧିକାର ଏ ଗଣତନ୍ତ୍ରରେ। କିନ୍ତୁ ଖାଲି ଦେଖେଇକେ ଯେ ବିରୋଧ ନି, କାଲକେ ଯଦି ଜାଗାର ରେଟ୍ ବଢ଼ି ଯାଉଛେ, ହେଲେ ସାଙ୍ଗେ ସାଙ୍ଗେ ଜାଗା ଛାଡ଼ିଦେବ। ଯଦି କାଁ ଯେ ତୁମେ ବିରୋଧ କରୁଛ, ଯଦି ସ୍ପଷ୍ଟ ଭାବରେ ତୁମେ କହି ନି ପାରବାର୍, ହେଲେ ଆମେ ତ ନିଶ୍ଚିତ ଭାବରେ କହେମା ଯେ ସେଟା ବିରୋଧ ମାଧ୍ୟମରେ କିଛି ରାଜନୀତି ହଉଛେ କହିକିରି। ଆଉ ହଉଛେ ବି। କାଏଁଯେ କି ଯଦି ଆସ୍ ଲାଗି ତୁମେ ନି କହେବାର୍, ଯଦି ଦାଦନ ସମସ୍ୟା ଲାଗି ତୁମେ ନି କହେବାର୍, ଯଦି ପାନୀୟ ଜଳର ଆଉ ଅନ୍ୟାନ୍ୟ ସମସ୍ୟା ଲାଗି ତୁମେ କେଭେ ମୁହୁଁ ନି ଖୋଲି, ତୁମର ସରକାରୀ ଚାକିରି କରୁଥିଲ ଜୀବନ ସାରା ଯଦି ତୁମେ ମୁହୁଁ ବନ୍ଦ କରିକିରି ରହିଛ, ଯଦି ତୁମେ କେଭେ କିଛି କାହାରି ନି କରି, ଏଖେନ୍ ହଠାତ୍ ଲୋକମାନଙ୍କର ମା ମାଏଟ୍ର ଚିନ୍ତା କଥା ପଲେଇ ଆସଲା, ସେଇ ମା ମାଏଟ୍ର ଲୋକ୍ ଯାଇକିରି ଲାଶ ହେଇକିରି ଫେରୁଛନ୍ ଯେ ତମର ଏରିଆ ଥି ରୋଜଗାର ନିନ କହିକିରି। ସେ ତାର୍ ଉପରେ କେଭେ କେହି ତ ସରକାର ସାମ୍ନା ଥି ବିରୋଧ ପ୍ରଦର୍ଶନ ନି କରି, କାଁଜେ? ଇ ପ୍ରଶ୍ନ ଛାଡ଼ିକିରି ଯିବି ଦର୍ଶକ ବନ୍ଧୁ। ହେଥିର୍ ଲାଗି ମୁଇଁ କହେସି, ଇଟା ବିରୋଧର ରାଜନୀତି ହଉଛେ। ସରକାର ଯେନ୍ଟା ବି କରିଛେ, ଭାବି ଚିନ୍ତିକିରି କରିଥିବା, ଆଉ ଯୁକ୍ତି ବି ଭଲ୍ ହେବାର୍ କଥା ଯେ କାଁଜେ ଇ ପ୍ରକଳ୍ପ ନି ହେବା କହିକିରି। ଆଉ ଖାଲି ଆମେ ବିରୋଧ କରମୁ, ନିଜର ଫାଇଦା ଲାଗି ବିରୋଧ କରବାଟା କେତେ ଦୂର ଯଥାର୍ଥ ହେ? ଯଦି ନିଜର ଫାଇଦା ଲାଗି ନୁହେଁ କହୁଛନ୍, ଯେନ୍ମାନେ ବିରୋଧକେ ନେତୃତ୍ୱ ଦଉଛନ୍, ହେଲେ ସେମାନେ ଜବାବ ଦଉନ୍ ଯେ ଯେନ୍ ଯେନ୍ ସମସ୍ୟା ମୁଇଁ କହେଲି, ଦାଦନ ସମସ୍ୟା ହଉ କି ସ୍ଥାନୀୟ ସମସ୍ୟା ହଉ କି ଆସ୍ର ସମସ୍ୟା ହଉ, ସେତେବେଲେ ସେମାନେ କାଁଜେ ଚୁପ୍ ରହୁଛନ୍? ଦର୍ଶକ ବନ୍ଧୁ, ଇ ଯୁଗିଯୁଗେନ୍ ଡ୍ୟାମ୍ ଉପରେ ଇଟା ମୋର୍ ପ୍ରଥମ ଭିଡିଓ ଏ। ନିଶ୍ଚିତ ରୂପରେ ଆଗାମୀ ଦିନ ଥି ଏତାର ଉପରେ ଆମର୍ ନଜର ରହେବା, ଆଉ ଇତାର ଉପରେ ଆମେ ବିଭିନ୍ନ ଭିଡିଓ ବନାମା। ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଯଦି ଭିଡିଓ ଭଲ୍ ଲାଗୁଛେ, ଲାଇକ୍ କରୁନ୍, ସେୟାର କରୁନ୍। ଭିଡିଓ ଭଲ୍ ନାଇଁ ଲାଗୁଛେ, କମେଣ୍ଟ ମାଧ୍ୟମ ଥି ଜନାଉନ୍। ଆଉ ଯଦି ଭଲ୍ ଲାଗୁଛେ, ଏ ଭିଡିଓର ଫେସବୁକ୍ ଲିଙ୍କ୍, ଏ ଭିଡିଓର ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଆପ୍ ମାଧ୍ୟମରେ ଆପଣ ଚିତ ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ମତେ ଆର୍ଥିକ ରୂପରେ ସହାୟତା ଦେଇକେ ଚାହୁଁଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍, ମୋର୍ ଫେସବୁକ୍ ଭିଡିଓକେ ସବସ୍କ୍ରାଇବ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।